ଦଉନି। ତୁ ଜାନିଛୁ ଘୁମରା ବାଜଲେ କେନ୍ତା ଲାଗ୍ସି? ଅବେ ଯିମା। ସମ୍ବଲପୁରୀ ଡେ ରେ। ହଁ। ବାଇକ୍, କହ, କହ। Bike, bike, bike. Start ହେଲା କେଁ? ହଁ, ରହ, ରହ, ଇନୁ ମାଇକ୍ ଅଛେ। ହଁ, ଇନୁ ଅଛେ। ଯା, ତୋର ଷ୍ଟାଇଲରେ କହିଦେ। ସମ୍ବଲପୁରୀ ଡେ ସ୍ପେଶାଲ ରେ ଲେଥା ପି ଯିମା କେଁ, ସେଟା ବି। ଭିନ୍ ଭିନ୍ ଜାଗାନୁ ସମ୍ବଲପୁରୀ ଦିନକେ ପାଳନ କରୁଥିବାର। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆଉ ଗୁଟେ ବ୍ଲଗରେ ଆପଣମାନଙ୍କୁ ସ୍ୱାଗତ। ଯେନ୍ତା କି ଆପଣମାନେ ଜାନିଛନ୍, ଆଜି ହଉଛି ଆମର ସମ୍ବଲପୁରୀ ଦିନ, ଅଗଷ୍ଟ 1 ତାରିଖ। ଆଉ ଏବେ ମୁଇଁ ଅଛେଁ ଇଟା ଆମର ଜେଲ୍ ଛକରେ, ଯେନ୍ଟା କି ସମ୍ବଲପୁରୀ ଡେରା ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫରୁ ସମ୍ବଲପୁରୀ ଦିନ ଯେନ୍ଟା କି ପହଲା ଷ୍ଟାର୍ଟ କରିଥିଲେ ଏମାନେ, ତ ସେଇ ଜାଗାରେ ଦେଖି ଆଇଛୁଁ। ତ ପୁରା ଦିନ ଭର ବ୍ଲଗରେ ବନି ରହିଥ। ଆଉ ବି ଅଲଗା ଅଲଗା ଜାଗାରେ ବି ହଉଛେ ସମ୍ବଲପୁରୀ ଦିନ, ସବୁ ଆପଣମାନଙ୍କୁ ଦେଖାମି। ତ ବନି ରହିଥନ୍ ବ୍ଲଗରେ। ଏବେ ଭିତରକେ ଯିମା, ତ ଚାଲୁନ୍। ଏଇଟା ଦେଖ, ଷ୍ଟଲ ମାନେ ବି ଲଗା ହେଇଛେ। ଦେଖ କାଁ କାଁ ଷ୍ଟଲ ମାନେ ଅଛେ। ଏଇଟା ଟାଟା ପାୱାରର ଅଛେ। ଆଉ ଏଇଟା ମାଟିର ସବୁ ବନା ହେଇଛେ। ଆଉ ଏଇଟା ଦେଖ, ଫ୍ରିରେ ଗଛ୍ ଦଉଛନ୍ ଏଇଟା। ସବୁ ଫ୍ରିରେ କେନ୍ତା? ଫ୍ରିରେ? ଫ୍ରିରେ ଦଉଛନ୍ କେନ୍ତା? ଫ୍ରିରେ? ଏଇଟା ବନଉଛେ ପରେ। ସମସ୍ତଙ୍କୁ ଗଛ୍ ଗୁଛା ଜଗାବାର କଥା। ତ ଏଥିର୍ ଲାଗି ଏଇଟା ସବୁ ଦିନ ଆଡ଼ୁ ଗୁଟେ ଦିଆ ହଉଛେ ଗଛ୍। ଏନୁ କାଣା ଦଉଛେ ଦେଖୁ। ଏଟା ସରସତିଆ। ଏଇଟା ଦେଖ, ଲାଇନ ଲାଗିଛନ୍ ଏଟା। କାଏଁ ଲାଗିଛେ ଦେଖୁ ଯାଇ ଚାଲ। ଲେଥା ବଣ୍ଟା ହଉଛେ। ଏଇଟା ଲେଥା। ଆମେ ବି ଗୁଟେ ଚାଲ ଟେଷ୍ଟ କରମା। ନାନୀ, ଗୁଟେ ଦିଅନ୍ତୁ। ଚାଲ ଟେଷ୍ଟ କର। ଏଇ ଟେଷ୍ଟ କର, ଆଇଗଲା। ଟେଷ୍ଟ କରେ। କାଇଁ ଗଲା ବିଜୁ? ବିଜୁ ମାଇ। ସମ୍ବଲପୁରୀ ଡେ ରେ। ହଁ। କହ, କହ। ବାଇକ୍, ବାଇକ୍, ବାଇକ୍। ଷ୍ଟାର୍ଟ ହେଲା କେଁ? ହଁ, ରହ, ରହ, ଇନୁ ମାଇକ୍ ଅଛେ। ହଁ, ଇନୁ ଅଛେ। ଯା, ତୋର ଷ୍ଟାଇଲରେ କହିଦେ। ସମ୍ବଲପୁରୀ ଡେ ସ୍ପେଶାଲ ରେ ଲେଥା ପି ଯିମା କେଁ, ସେଟା ବି ଗରମ ଗରମ। ଏଇଟା ଦେଖ, ଷ୍ଟଲ ମାନେ ଲାଗିଛେ। ସବୁ ସମ୍ବଲପୁରୀ ଶାଢ଼ୀ, ଡ୍ରେସ୍ ସବୁ ଅଛି। ସମ୍ବଲପୁରୀ ଅର୍ଣ୍ଣାମେଣ୍ଟ। ଏଇଟା ଦେଖ। ତୋର କନ୍ୟା ଲାଗି ଗୁଟେ ନେଇଯା। କେବେ ବିହା ହେବୁ ବେ, ଏଡ଼େଟେ ହେଲୁଣି। ଏଟା ଦେଖ ଖାଇବାରଟା। ଜେଲ୍ ଛକ୍ ନୁ ତ ଇଟା ପଲେଇ ଆଇଲୁ, ଇଟା ପଲେଇ ଆଇଛୁ ଆମେ ଏବେ ନାରୀ ସେବା ସଦନ, ଯେନ୍ କି ସମ୍ବଲପୁର ଏକତା ମଞ୍ଚ ତରଫରୁ ହଉଛେ। ହେନୁ ଟିକେ ଟିକେ ଦେଖିଦେଲୁ, ମେନ୍ ମେନ୍ ଡାନ୍ସ ୱାନ୍ସ ନୁହେଁ ଷ୍ଟାର୍ଟ ହୁଏ। ତ ଇନୁ ଦେଖୁ କାଣା କାଣା ଷ୍ଟାର୍ଟ ହେଲାନ ଯେ, ଚାଲ ଭିତରକେ ଯାଇକରି ଦେଖଉଛେ। କରବେ ଯେ ପ୍ରକାରରେ କୁନି କଳାକାରମାନେ ତାଙ୍କର ନାଚର ପ୍ରଦର୍ଶନ କଲେ, ଆମର ଲୋକକଳା, ଲୋକ ସାହିତ୍ୟକେ ଆଗକେ ବଢ଼ାବାରକେ ଅବଦାନ ଯୋ କରୁଛନ୍। ଚନ୍ଦନ କର୍ମାନନ୍ଦ ଗୀତ ଗାଇ ନାଚନ୍ତି ସମସ୍ତ। ସରାଗେ ହେଲେ ବନ୍ଧୁ, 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 ସରାଗେ ହେଲେ ବନ୍ଧୁ। ଶୁଭ ସବୁ କଳାକାରମାନଙ୍କୁ ଅନୁରୋଧ, ମଚାନ ଉପରେ ରହିବେ। ଆମର ଭାଷା, ସାହିତ୍ୟ, ସଂସ୍କୃତିକେ ବରକଶ କରବାର ଲାଗି ଆମର ନାଚ। ଏବେ ଆରତି ବାରତି ସରିଲା, ତ ବ୍ଲଗରେ ବନି ରହି ତ ଆଗକେ ବଢିଆ ବଢିଆ ଡାନ୍ସ ମାନେ ଅଛେ, ତ ଦେଖୁନ୍। ପଲେଇଛନ୍ ଭିଡିଓ କଲର। ପଶ୍ଚିମାଞ୍ଚଳ ଏକତା ମଞ୍ଚର ସଦସ୍ୟ ସଦସ୍ୟାଙ୍କର ସାଙ୍ଗେ ସାଙ୍ଗେ ଦେଶ ବିଦେଶର ଭିନ୍ ଭିନ୍ ଜାଗାନୁ ସମ୍ବଲପୁରୀ ଦିନକେ ପାଳନ କରୁଥିବାର ଉଦ୍ୟୋକ୍ତା ଆର୍ ଆୟୋଜକମାନଙ୍କୁ। ଆରେ ଗଛଟାକେ 12 ମାସ ଗୋ, ଧର ଗଛଟାକେ 12 ମାସ। ଭାବିଲେ ସିନା ସବୁ। ହେନ ଦାଦାମାନେ ଜଣେ ଉଠିକିନା ନାଚିଦେବେ ଯେ, ରାଜେଶ ଦାଦା ମନା କରୁଛନ୍। ଏଟା ଭଲ୍ କଥା ହେ, ଏଟା ଭଲ୍ କଥା ହେ। ଫୁଲ ଝରେ ବରଷିଲା, ଫୁଲ ଝରେ, ଫୁଲ ଝରେ। ବହୁଲ ଝରେ ରେ ବରସିଲା। ଓହୋ, ପନପନିଆ ପାନି ତରା। ଓହୋ, ପନପନିଆ ପାନି ତରା। ଏ ନନି, ତୁଇ ଜାନିଛୁ, ଘୁମରା ବାଜିଲେ କେନ୍ତା ଲାଗ୍ସି? ଟହକି ପକା ଭଲିଆ ଲାଗ୍ସି। ହେଥିର୍ ଲାଗି ଆମେ କୋରାପୁଟିଆ, କଳାହାଣ୍ଡିଆ, ସମ୍ବଲପୁରିଆ, ସବୁ ବଜା ବଜାକେ ଏକାଥି ବଜାସୁଁ। ଆକେ ନାଇଁ ସିନି, ଆମର୍ ପଞ୍ଚ ବଜା କେଡ଼େ ମହାନ, ଆମର୍ ଘୁମରା କେଡ଼େ ମହାନ, ଆମର୍ ଢୋଲ୍ ନିଶାନ ତାସା ବାଜିଗଲେ କେନ୍ତା କେନ୍ତା ଲୋକର୍ ଛାତି କରତି ହେଇଯାଏସି। ସେଥିର୍ ଲାଗି କହେସନ୍, ସେରାର ତାସା ବଜେଇଦେମା, ସେରାର ତାସା ବଜେଇଦେମା, ସେରାର ତାସା ବଜେଇଦେମା, ସେରାର ତାସା।